Hi guys, welcome to my new video. ମାନେ ଜାନି ସାରବେନ ମୋର ଥମ୍ବନେଲ୍ ଦେଖିକରି ଏ ଭିଡିଓଟା କାଣା ହେଇଛେ। ଜୁହାର, ଜୟ ମା ସମଲେଇ। ମୁଇଁ ହଉଛେ ମନୋଜ ସାଗର, ଆର୍ ଆପଣ ଦେଖୁଛନ୍ ସମ୍ବଲପୁରୀ ଆଇଡିଆ। ଆଜ୍ଞା ମାନେ, ଆଜିର ଭିଡିଓ ଟପିକଟା ହଉଛେ ଯେ ଆପଣ ମାନେ ସବସ୍କ୍ରାଇବ କେନ୍ତି ଏଙ୍ଗେଜ କରବେ, ଭ୍ୟୁଜ କେନ୍ତି ଏଙ୍ଗେଜ କରବେ, ସେ ହିସାବେ ଆଜି ମୁଇଁ ଭିଡିଓ ନେଇକରି ଆପଣ ମାନଙ୍କର ନିକେ ଆଇଛେ। ଆପଣ ମାନେ କେନ୍ତି କରି ଭ୍ୟୁଜ, ସବସ୍କ୍ରାଇବ ବଢ଼ାବେ, ସେ ହିସାବେ ଆପଣ ମାନକୁ ମୁଇଁ ଷ୍ଟେପ୍ ବତାମି। ମୁଇଁ ଭିଡିଓ ନେଇକରି ଆଇଛେ ଆପଣ ମାନଙ୍କର ନିକେ ଯେ ସବସ୍କ୍ରାଇବ କେନ୍ତି ବଢ଼ାବେ, ଭ୍ୟୁଜ କେନ୍ତି କରି ଏଙ୍ଗେଜ କରବେ, ଆପଣ ମାନକୁ ଏଇ ଭିଡିଓ ଥି ଆପଣ ମାନକୁ ମୁଇଁ ବତାମି। ଦେଖୁନ୍ ଯେ ଆପଣ ମାନେ 1000 ସବସ୍କ୍ରାଇବର କେନ୍ତି ଏଙ୍ଗେଜ କରି ପାରବେ। ତ ଆଜିର ଷ୍ଟେପ୍ ଥି ଆପଣ ମାନକୁ ଯେନ୍ ଆଇଡିଆଟା ମୁଇଁ ଦେମି, ସେ ଆଇଡିଆ କରୁନ୍, 100% ଆପଣ ମାନଙ୍କର ଚ୍ୟାନେଲ 1000 ସବସ୍କ୍ରାଇବର 2-4 ଦିନ କି ଦିନେ ଦି ବେଲେ ଆପଣ ମାନେ କମ୍ପ୍ଲିଟ କରି ନେବେ। ତ ଭିଡିଓଟା ଲମ୍ବା ନାଇଁ କରି କରି ଭିଡିଓଟା ଷ୍ଟାର୍ଟ କର୍ମା, ଚାଲ। ମୋବାଇଲ ସ୍କ୍ରିନ୍ କେ ପଲେଇ ଆଇଲା ପରେ ଦେଖୁନ୍, ମୁଇଁ ଇନ ୟୁଟ୍ୟୁବ ଆପ୍ କେ ଓପନ୍ କଲି। ଆଇନ ମୁଇଁ ସର୍ଚ୍ଚ କରମି ସମ୍ବଲପୁରୀ ବ୍ଲଗ। ଆପଣ ମାନଙ୍କର ଯାଏଁ ଚ୍ୟାନେଲ ଅଛି, ସେ ଚ୍ୟାନେଲ କେ ଆପଣ ମାନେ ସର୍ଚ୍ଚ କରବେ। ତ ଆପଣଙ୍କର ଭିଡିଓ ଯେନ୍ କ୍ୟାଟେଗୋରୀର, ସେ ବି କ୍ୟାଟେଗୋରୀର ଲୋକମାନେ ଦେଖବେ। ତ ଦେଖୁନ୍, ମୁଇଁ ଇନ ସର୍ଚ୍ଚ କରୁଛେଁ ଇହାଦେ। ତାପରେ ଦେଖୁନ୍, ଇନ ଥ୍ରୀ ବିନ୍ଦୁ ଅଛେ। ତ ଆମେ ଥ୍ରୀ ବିନ୍ଦୁ କେ ଟଚ୍ କର୍ମା। ଟଚ୍ କରି ସାରିଲା ପରେ ଇନ ଦେଖୁନ୍, ଫିଲ୍ଟର ଲେଖା ହେଇଛେ, ଫିଲ୍ଟର କେ ଆମେ ଟଚ୍ କର୍ମା। ତାପରେ ଇନ ଏଲ୍ ଲେଖା ହେଇଛେ, ଏଲ୍ କେ ଟଚ୍ କର୍ମା। ତାପରେ ଇନ ଦେଖୁନ୍, ତଲେ ଚ୍ୟାନେଲ ଲେଖା ହେଇଛେ, ଚ୍ୟାନେଲ କେ ଆମେ ଟଚ୍ କର୍ମା। ଆର୍ ତେନୁ ଆପ୍ଲାଏ ଲେଖା ହେଇଛେ, ଆପ୍ଲାଏ କେ ଆମେ ଟଚ୍ କର୍ମା। ତ ଇହାଦେ ଦେଖୁନ୍, ସବୁ ଚ୍ୟାନେଲ ପଲେଇ ଆଇଲା। ଦେଖୁନ୍, ଆପଣ ମାନେ ଇନୁ ହିଁ ସବସ୍କ୍ରାଇବର ଗେନ୍ କରି ପାରବେ। ତ କେନ୍ତି କରି ଆପଣ ମାନେ ସବସ୍କ୍ରାଇବ ଗେନ୍ କରବେ ଯେ ଆପଣ ମାନକୁ ମୁଇଁ ବତଉଛେ। ଇନୁ ଦେଖୁନ୍, ଧର ତାକରଟା ମାନେ ସମ୍ବଲପୁରୀ ବ୍ଲଗ ଥି ଦେଖ କେତେ, 6062 ଅଛନ୍, 200ଟା ଭିଡିଓ ଛାଡ଼ିଛନ୍। ତାପରେ 13,005ଟା ଭିଡିଓ, 500 ତାକର ଭିଡିଓ ଅଛେ। ତ ଆମେ ଟାର୍ଗେଟ କେନ୍ଟା ନେମା? ଯାହାର କମ୍ ସବସ୍କ୍ରାଇବର ଅଛନ୍, ତାହାକେ ଆମେ ଟାର୍ଗେଟ କର୍ମା ଯେ ଆମକୁ ବି ସେମାନେ ସବସ୍କ୍ରାଇବ କରବେ। ସୁମିତା ଏସ୍ ସମ୍ବଲପୁରୀ ବ୍ଲଗ ଏ। ତ ତାକର ଦେଖୁନ୍, ଲୋଗୋ କେ ଟଚ୍ କର୍ମା ଆମେ। ଟଚ୍ କରି ସାରିଲା ପରେ ଇନ ଭିଡିଓ କେ ଆମେ ଟଚ୍ କର୍ମା। ତ ଏଇଟା 3 ଦିନ ହେଇଛେ ଭିଡିଓ ଛାଡ଼ିଛନ୍, ତ ଆମେ ଭିଡିଓ କେ ଟଚ୍ କର୍ମା। ତ ଏଇ ଭିଡିଓ କେ ଟଚ୍ କରି ସାରିଲା ପରେ ମୁଇଁ ସାଉଣ୍ଡ କମ୍ କରି ନେଇଛେଁ। ତ ଦେଖୁନ୍, ପହେଲା ଆପଣମାନେ ଲାଇକ୍ କରିନେବେ ତାହାକୁ, ତାପରେ ଇନ ଅଛେ ସବସ୍କ୍ରାଇବ୍ ଟେ କରିନେବେ, ବେଲ୍ ଆଇକନ୍ ଟେ ବଜେଇ ନେବେ। ବଜେଇ ସାରିଲା ପରେ ଇନ ଦେଖୁନ୍, କମେଣ୍ଟ ଲେଖା ଅଛି, କମେଣ୍ଟ ଲେଖମା ଆମେ। ତ ଆପଣମାନେ କମେଣ୍ଟ ଥି କାଣା ଲେଖବେ ଯେ ଆପଣମାନଙ୍କୁ ମୁଇଁ ବତଉଛେଁ, ଯେନ୍ତା ତାପରେ ବି ଖୁସି ହେଇଯିବେ ଆର୍ ଆପଣମାନଙ୍କୁ ସେମାନେ ବି ସବସ୍କ୍ରାଇବ୍ ଯେନ୍ତା କରବେ, ହେ ହିସାବେ ଲେଖବେ। ଦେଖୁନ୍, ନାଇସ୍ ବ୍ଲଗ ଦିଦି, ସବସ୍କ୍ରାଇବ୍ କରିଦେଇଛି, ତୁମେ ସବସ୍କ୍ରାଇବ୍ କରିଦେବ। ଆର୍ ତଲେ ଆପଣମାନେ ଲିଙ୍କ୍ ଦେଇନେବେ, ଆପଣଙ୍କର ଭିଡିଓର ଲିଙ୍କ୍ ଦେଇନଉନ୍ ଅବା ଆପଣଙ୍କର ଭିଡିଓ ଏଇ ଚ୍ୟାନେଲ୍ର ଲିଙ୍କ୍ ଦେଇନଉନ୍। ତ ମୁଇଁ ଦେଖୁନ୍, ଅଲରେଡ଼ି ମୁଇଁ ଚ୍ୟାନେଲ୍ର ଲିଙ୍କ୍ କପି କରିଛେଁ। ତ ଏଇନ ମୁଇଁ ଦେଖୁନ୍, ତଲେ ଏମିତି ଚ୍ୟାନେଲ୍ର ଲିଙ୍କ୍ ଦେଇ ନେଉଛେ। ତା ଏତେ ହେଇ ସାରିଲା ପରେ ଦେଖୁନ୍, ଇନୁ କରିନେବେ, ସେୟାର କରିନେବେ। ଆପଣମାନଙ୍କର ଚ୍ୟାନେଲ୍ ଲିଙ୍କ୍ ହୋଇଯାଇଛି। ତ ଦିଦି ଦେଖିକରି ଆପଣମାନଙ୍କର ଚ୍ୟାନେଲ୍କେ ବାଧ୍ୟ ଟଚ୍ କରିବେ ଆର୍ ଆପଣମାନଙ୍କୁ ବି ଟଚ୍ କରିନେବେ। ଏନ୍ତି ଏନ୍ତି କରି ଆପଣମାନେ ବି ସବସ୍କ୍ରାଇବ୍ ଏଙ୍ଗେଜ୍ କରିପାରବେ ଆର୍ ଆପଣଙ୍କର ଭିଡିଓ ବି ଭ୍ୟୁଜ୍ ବଢ଼ବା, ଆଗକେ ଆଗକେ ବହୁତ ଭ୍ୟୁଜ୍ ବଢ଼ବା। ଆର୍ ଗୁଟେ କଥା ମନେ ରଖୁନ୍ ଯେ ଯେନ୍ ଚ୍ୟାନେଲ୍ ଆପଣ ଖୁଲିଛନ୍, ସେ ଚ୍ୟାନେଲ୍ ଥି ନାଇଁ କେତେବେଲେ କମେଣ୍ଟ କରବେ, ଅଲଗା ଜିମେଲ୍ ଆଇଡି ଟେ ବନାବେ। ଜିମେଲ୍ ଆଇଡି ବନେଇ କରି ଆପଣମାନେ ଏନ୍ତା କରି କରି ଡେଲି, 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 ଡେଲି ଆପଣମାନେ ଭିଡିଓ ଦେଖିନେବେ ପହେଲା, କିଏ ଆକ୍ଟିଭ୍ ଅଛି, କିଏ ଆକ୍ଟିଭ୍ ନାଇଁନ। ଯେନ୍ଟା କି ଦିନେ କାହାର ଭ୍ୟୁଜ୍ କମ୍ ଆଉଛେ, କାହାର ସବସ୍କ୍ରାଇବର କମ୍ ଅଛେ, ସେ ହିସାବେ ଆପଣମାନେ ଟାର୍ଗେଟ କରବେ। ତ ଆପଣମାନେ ଜନେକେ ସପୋର୍ଟ କରବେ ବେଲେ ଆପଣମାନଙ୍କୁ ବି ସପୋର୍ଟ କରବା। ଏନ୍ତି ହିସାବେ ଆପଣମାନେ କମେଣ୍ଟ କରି କରି ଆପଣମାନଙ୍କର ସବସ୍କ୍ରାଇବ୍ କେ ବଢ଼େଇ ପାରବେ। ମାନେ ଆପଣମାନେ ଯଦି ମୋର୍ ଚ୍ୟାନେଲ୍ ଥି ନୂଆ ହେଇକରି ଆଇଛନ୍ ବେଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରିନୁ। ଆର୍ ଉପରେ ବେଲ୍ ଆଇକନ୍ ଟି ଅଛେ, ବଜେଇ ନୁ, ଘଣ୍ଟଣା ତେଲ୍ ଯେ ଆମର୍ ଭିଡିଓର ନୋଟିଫିକେସନ୍ ଆପଣମାନଙ୍କର ନିକେ ପହଞ୍ଚି ଯିବା। ତ ଆପଣମାନେ ବି ସପୋର୍ଟ କରୁନ୍, ସପୋର୍ଟ କଲେ ସପୋର୍ଟ ମିଲବା। ଆର୍ ଯେତେ ବି ତ ଆଜ୍ଞା ମାନେ ସପୋର୍ଟ କରୁନ୍, ତ ସପୋର୍ଟ କରବେ ବେଲେ ଆପଣମାନଙ୍କୁ ବି ସପୋର୍ଟ ମିଲବା। ତ ଭିଡିଓଟା ମୁଇଁ ଏଣ୍ଡ କରୁଛେ। ଜୟ ହିନ୍ଦ, ବନ୍ଦେ ମାତରମ୍, ଜୟ ମା ସମଲେଇ, ନମସ୍କାର।